ଜୁହାର, ଜୟ ମା ସମଲେଇ। ଆସୁନ୍, ଆଜି ଆମେ ଗୁଟେ ଜହ୍ନି ଚୁପାର ରେସିପିଟେ ବନାମା। ଇଟା ବନାବାର୍ ଲାଗି ପହେଲା ଚାଉଲ୍ ଟିକେ ନେଇକରି ତାହାକେ 2 ଘଣ୍ଟା ପୁରା ବୁତରେଇ ଦେମା। ଜହ୍ନି ତ ସମସ୍ତଙ୍କର ଘରେ ରନ୍ଧା ହେସି। ଜହ୍ନି ରାନ୍ଧଲା ବେଲେ ସେ ଚୁପାକେ ଛଡ଼େଇ କରି ଫିକି ଦେସନ୍। ଆମେ ଆଜି ସେ ଚୁପାକେ ୟୁଟିଲାଇଜ୍ କରି କରି ଗୁଟେ ବଢ଼ିଆ ଜିନିଷଟେ ରାନ୍ଧୁଛୁଁ। ତ ଏତା ଲାଗି ପହେଲା ଜହ୍ନିକେ ଭଲସେ ଛାଞ୍ଚି ଦେବେ ଆଉ ତାର୍ ଚୁପା ମାନକୁ କାଢ଼ି ଦେବେ। ଜହ୍ନିକେ ଭଲସେ ଛାଞ୍ଚି ସାରଲା ପରେ ତାରପରେ ଆମେ ପିଠଉ ବନାମା। ଇତା ଲାଗି ଯେନ୍ 2 ଘଣ୍ଟା ମୁଇଁ ତାର୍ ଚାଉଲ୍ ବତୁରେଇଥିଲା, ହେତାକେ ଆମେ ଗ୍ରାଇଣ୍ଡର ଥି ନେମା, ଆଉ ତାର୍ ସାଙ୍ଗେ ଦୁଇ ଚାରିଟା ଶୁଖା ମିର୍ଚା ନେମା ଆପଣଙ୍କର ରାଗ ହିସାବରେ। ତାରପରେ ଗୁଟା ଜିରା ଟିକେ ନେମା, ତାରପରେ ଲେସୁନ୍ ଚାର୍ ପାଞ୍ଚ କୋଲ୍ ନେମା, ଆଉ ତାହାକେ ଭଲସେ ପଲିସ୍ କରି କରି ଗ୍ରାଇଣ୍ଡ କରିଦେମା। ତାପରେ ଇ ପିଠଉକେ ଅଲଗା ଜାଗା ଥି ରଖିଦେମା, ଆଉ ସେହି ଗ୍ରାଇଣ୍ଡର ଥି ସେ ଜହ୍ନି ଚୁପା ମାନକୁ ନେଇକରି ଟିକେ ଦରଦରା କରି ଗ୍ରାଇଣ୍ଡ କରିଦେମା। ଦେଖିବେ, ଯେନ୍ତା ଜହ୍ନି ଚୁପା ବେଶୀ ପଲିସ୍ ନାଇଁ ହେବା, ଦରଦରା ହେଇକରି ଗ୍ରାଇଣ୍ଡ ହେଇଥିବା। ତାରପରେ ଆମେ କାଣା କର୍ମା, ସେ ପିଠଉ ଯେନ୍ ବାଟିଥିଲା ହେଟା ନେମା, ତାର ଉପରେ ଇ ଜହ୍ନି ଚୁପା ମାନକୁ ପକେଇଦେମା। ଯେନ୍ ଦରଦରା କରି ଗ୍ରାଇଣ୍ଡ କରିଥିଲା, ହେ ଜହ୍ନି ଚୁପା ମାନକୁ ପକେଇଦେମା। ତାରପରେ ଟିକେ ମସଲା ପକାମା, ଯେନ୍ତା କି ନୁନ୍ ଟିକେ ପକାମା। ନୁନ୍ ଦେଖିକରି ଆପଣଙ୍କର ଟେଷ୍ଟ ହିସାବେ ପକାବେ, ଭଜା ଥି ବେଶୀ ନୁନ୍ ଦରକାର ନାଇଁ ପଡ଼େ। ତାରପରେ ହଲ୍ଦି ଟିକେ ପକାମା, ତାରପରେ ଜିରା ଗୁଣ୍ଡ ଟିକେ ପକାମା, ଧନିଆ ଗୁଣ୍ଡ ଟିକେ ପକାମା। ମୁଇଁ ଇନ ଶୁଖା ମିର୍ଚା ଗୁଣ୍ଡ ନାଇଁ ପକାବାର୍, କାଏଁ ହେଲା ଯେ କି ଶୁଖା ମିର୍ଚା ମୁଇଁ ସେ ପିଠଉ ବାଟଲା ବେଲେ ଦେଇଥିଲି। ଆଉ ତାହାକେ ଭଲସେ ଚଟକି ଦେମା। ଯଦି ଦରକାର ପଡ଼ଲା, ପାଏନ୍ ଟିକେ ବି ଦେଇକରି ତାହାକେ ଭଲସେ ଚଟକି ଦେବେ। ଚଟକି ହେଇ ସାରଲା ପରେ ତାବା ଥି ତେଲ୍ ଟିକେ ଗରମ କରବେ, ଆଉ ଇ ଯେନ୍ ଜହ୍ନିକେ ଚଟକି କରି ରଖିଛୁଁ ପିଠଉ ସାଙ୍ଗେ, ସେଟାକେ ଛେତକା ଛେତକା କରି ଗୋଲ ଗୋଲ କରି ସେଥି ବସେଇ ଦେବେ। ତାରପରେ ତାବାକେ ଢାପି ଦେବେ ଆଉ ଜହ୍ନିକେ ଟିକେ ସିଝବାର୍‌କେ ଦେବେ। 2-3 ମିନିଟ୍ ଗଲା ପରେ ସେ ଜହ୍ନି ମାନକୁ ଉଲ୍ଟା କରିଦେବେ, ଆଉ ଉଲ୍ଟା କରି ସାରଲା ପରେ ଦରକାର ପଡ଼ଲେ ତାର ଉପରେ ଟିକେ ପରା ତେଲ୍ ଦେଇକରି ଆଉ ଥରେ ଉଲ୍ଟା ସାଇଡ୍‌ରୁ ସେ ଜହ୍ନିକେ ସିଝବାର୍‌କେ ଛାଡ଼ିଦେବେ ଢାପି ଦେଇକରି। ସିଝିଗଲେ ଆମର୍ ଜହ୍ନି ଚୁପା ହେଇଗଲା ରେଡି।